ନମସ୍କାର, ଜୟ ଜଗନ୍ନାଥ, ହର ହର ମହାଦେବ। ଆଜି ହେଲା ଶ୍ରାବଣ ମାସର ତୃତୀୟ ପାଳି, ଆଉ ମୁଇଁ ଯାଉଛେ ମନ୍ଦିର। ଏବେ ରେଡ଼ି ହେଇସାରିଲି ନା। ଆରୁ ଫାଷ୍ଟ ତ ମୁଇଁ ଗାଁର ମନ୍ଦିରକେ ଯିବି, ଆଉ ତାପରେ ଆରୁ ଦୁଇ ତିନିଟା ମନ୍ଦିର ବି ଯିବାର ଅଛେ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହନ୍ ଆଉ ଦେଖିପାରବେ ମୁଇଁ ଆର୍ କେନ୍ କେନ୍ ମନ୍ଦିରକେ ଯିବି। ଏବେ ମୁଇଁ ଆସିଛେ ଆମର୍ ଗାଁର ମନ୍ଦିର, ମାନେ ସନ୍ୟାସୀ କୁନାମାଲରେ ମନ୍ଦିର ଅଛି, ମହାଦେବ ମନ୍ଦିର, ତ ମୁଇଁ ସେନିକେ ଆସିଛେ। ଆଉ ଏଇଟା ହେଲା ଏବେ ପୂଜା କରବି। ଏଇଟା ମନ୍ଦିର ଭିତରର ଲୁକ୍ ଦେଖନ୍, ଆଉ କେନ୍ତା ମନ୍ଦିର ଭିତରେ ଅଛି ଲିଙ୍ଗ। ଏଇଟା ହେଲା ସ୍ଥାପନା କଲାଟା, ବାହାରଲାଟା ନାଇସେ। ତ ବହୁତ ଲୋକମାନେ ଆଏସନ୍ ପୂଜା କରବାର୍ ଲାଗି, ତାଙ୍କର୍ ବି ମାନସିକ ସବୁ ମନସ୍କାମନା ପୂର୍ଣ୍ଣ ହେସି ଇନେ। ଆଉ ଦେଖନ୍, ମୁଇଁ ଭିତରକେ ଯାଉଛେଁ ପୂଜା କରବାର୍ ଲାଗି। ଏବେ ଦେଖନ୍, ମୁଇଁ ପୂଜା କରି କରି ଆସ୍ଲି ନା। ଆଉ ଦେଖନ୍, ମନ୍ଦିର କେନ୍ତା ଲୋକେସନରେ ଅଛେ। ପୁରା ଦୁଇଟା ବନ୍ଧର ମଝିରେ ଏକା ମନ୍ଦିର ଅଛେ, ଆଉ ପାଖରେ ଗୁଟେ ନଲକୁଆଁ ବି ଅଛେ। ବୁଡି ଗଛ ଏନ୍ତା ସବୁ ଛାଇ ହେଇଛେ, ତ ବହୁତ ବଢ଼ିଆ ଲାଗ୍ସି ମନ୍ଦିର ପାଖକେ ଗଲେ। ଆଉ ବନ୍ଧରେ ପୁରା ପାଉଚ୍ ମାନେ ବି ବେଶୀ ହେଲାନ। ଆଉ ଗାଁରେ ପୂଜା କରି ସାରିଲା ପରେ ମୁଇଁ ଆସ୍ଲି ଏବେ ବରଗାଁ ମନ୍ଦିରକେ। ଆଉ ବରଗାଁ ମନ୍ଦିରର ବାହାରେ ଏଇଟା ସବୁ ଭୋଗ ଲାଗି ରାନ୍ଧୁଛନ୍ ସମସ୍ତେ। ଲୋକମାନେ ବହୁତ ଭୋଗ ଦେସନ୍ ଇନେ। ତ ଇନେ ପୂଜା କର୍ମା ବରଗାଁରେ। ଏବେ ପୂଜା କରବା ଆଗରୁ ନଲ୍କେ ପାଣି ଆନିଯିମା। ଏବେ ନଲ୍ର ସୁବିଧା ବି ହେଇଗଲାନ ମନ୍ଦିର ପାଖରେ। ନଲ୍କେ ପାଣି ଆନି ଆସ୍ଲୁ, ହେଲେ ବାହାରଲା ନାଇଁ ପାଣି। ତ ନଲ୍ରେ ପୁରା ମାରି ମାରି ଅଥା ହେଇଗଲୁ। ଆଉ ଫେର୍ ଥରେ ଯିବାକେ ପଡ଼ବା ସହରକେ ଆନି। ଏବେ ଆମେ ଦୁଇ ଜଣ ଯାଉଛୁଁ ଆନି ପାଏନ୍ ସହରକେ। ବରଗାଁ ମନ୍ଦିରରେ ବି ତ ପୂଜା କରି ସାରଲୁନ, ଆଉ ଏବେ ଯିମା ଦେଉଣ୍ଡି ମନ୍ଦିରକେ। ସେନେ ବି ମହାଦେବଙ୍କର ମନ୍ଦିର ଅଛେ। ତ ମୁଇଁ ତ କେବେ ନାଇଁ ଯିବାର୍ ସେନିକେ, ଫାର୍ଷ୍ଟ ଟାଇମ୍ ଯିବି। ଆଉ ଦେଖମା କେନ୍ତା ଜାଗାରେ ମନ୍ଦିର ଅଛେ। ଆଉ ଏବେ ଆମେ ପହଞ୍ଚି ଗଲୁ ନା ମନ୍ଦିର, ମାନେ ବେଶୀ ଦୁରିଆ ଲାଗଲା ଟିକେ, ଗାଁ ବେଶୀ ଭିତରେ ଅଛେ। ଆଉ ମନ୍ଦିର ତ ତାର୍ ଠାରୁ ଅଧିକା ଭିତରେ ଅଛେ, ଜାଣି ବି ନାଇଁ ହେବାର୍ ଯେ କେନେ ଅଛେ ବୋଲିକିନା। ଆମେ ଦୁଇ ତିନି ଜଣକେ ପଚାରଲୁ ଆଉ ମନ୍ଦିର କେନେ ଅଛେ ବୋଲିକିନା। ଗାଁର୍ ବାହାରେ ଅଛେ, ଟିକେ ଛାଡ଼ିକିନା ଅଛେ ମନ୍ଦିର, ଯେନ୍ତା କି ଗୁଟେ ମାନେ ଖେତ୍ ମାନକର୍ ଭିତରେ ପୁରା ଅଛେ, ତ ଜାଣି ବି ନାଇଁ ହେବାର୍ ମନ୍ଦିର କେନ୍ ରାସ୍ତାରେ ଅଛେ ବୋଲିକିନା। ଆଉ ରାସ୍ତା ବି ପୁରା ମାଟି ରାସ୍ତା, ତ ସେଥିଲାଗି ଆମେ ପୁରା ବଣି ଯାଉଥିଲୁ ରାସ୍ତା। ଏବେ ଦେଖନ୍, ଆମର୍ ସ୍କୁଟି ରଖିଦେଲୁ ମନ୍ଦିର ବାହାରେ ଆଉ ମନ୍ଦିରକେ ଯିମା। ମନ୍ଦିର ବି ପୁରା କମ୍ପ୍ଲିଟ୍ ନାଇଁ ହେବାର୍, ମାନେ ମନ୍ଦିର ପୁରା କମ୍ପ୍ଲିଟ୍ ଅଛେ, ହେଲେ ତାର୍ ଯେତ୍କି ବାହାରିଆ କାମ୍ ଅଛେ, ବାଉଣ୍ଡ୍ରି ସବୁ, ଇଟା ମାନେ ସବୁ ଅଧା ଅଛେ। ତ ମନ୍ଦିର ବି ବହୁତ ବଢ଼ିଆ ଲାଗୁଛେ, ତାର୍ ଲୋକେସନ୍ ଯେନ୍ତା ଜାଗାରେ ଅଛେ। ପାଖରେ ଗୋଟେ ପଦ୍ମ ପୋଖରୀ ଅଛେ। ଆର୍ ମୋର୍ ଇଚ୍ଛା ଥିଲା ବେଶୀ ଯେ ପଦ୍ମ ଫୁଲ୍ ତୋଲବାର୍ ଲାଗି, ହେଲେ ବେଶୀ ଭାସୁଥିଲା କାଦୁଅ, ତ ମୁଇଁ ନାଇଁ ଯାଇନା। ଅନ୍ଧାର ଦିଶୁଛେ ଭିତରେ, ଭିତରେ ଅନ୍ଧାର ଦିଶୁଛେ। ଏବେ ମନ୍ଦିରର ଲୋକେସନ୍ ଦେଖନ୍, ଆଉ ମନ୍ଦିର ବି ବହୁତ ପୁରୁଣାଟା। ଆଉ ପାଖେ ପାଖରେ ଆଉ ଦୁଇ ତିନିଟା ମନ୍ଦିର ବି ଅଛେ, ସେଟା ବି ମହାଦେବଙ୍କର ମନ୍ଦିର ଏକା। ତିନିଟା ମନ୍ଦିର, ସବୁ ବାହାରଲା ମନ୍ଦିର ଏଟା, ଆଉ ସ୍ଥାପନା କଲାଟା ନାଇସେ। ଏବେ ପୂଜା କରବାଟା ତ ସରଲା। ଆଉ ପାଖେ ଦେଖନ୍, ତିନିଟା ପୁରା ଲାଗି ଲାଗି ମନ୍ଦିର ଅଛେ, ମହାଦେବ ମନ୍ଦିର। ତ ବହୁତ ବଢ଼ିଆ ଅଛେ ସୁବିଧା। ଆରାମସେ ଆପଣମାନେ ଯେତେ ଇଚ୍ଛା ସେତେ ପୂଜା କରିପାରବେ। ବାକି ବହୁତ ବଡ଼ ଏରିଆରୁ ଅଛେ ମନ୍ଦିର। ଆଉ ପାଖରେ ଦିଟା ବନ୍ଧ ଅଛେ, ଗୋଟେ ତ ଶୁଖି ଯାଇଛେ, ଆଉ ଗୋଟେ ପୁରା ପଦ୍ମ ଫୁଲରେ ଭର୍ତ୍ତି ବନ୍ଧ। ବହୁତ ବଢ଼ିଆ ଲୋକେସନରେ ଅଛେ। ଆଉ ବେଶୀ ଗଛ୍ ମାନେ ବି ଅଛେ ଯେ ବହୁତ ଛାଇ ବି ଅଛେ। ହାଇ ଫ୍ରେଣ୍ଡସ୍, ତ ଏବେ ଆସଲିନ ଆମେ ମନ୍ଦିରରୁ, ଆଉ ମନ୍ଦିରରୁ ଆସିନା ଅଧା ରୋଷେଇ ସାରଲିନା କରି, ଆଉ ଏବେ ବାକି ଅଛେ ଖାଲି ଆଉ ଖିଚଡ଼ି ଭାତ ଟିକେ କରମି ମୋର୍ ଲାଗି, କାଏଁ କି ଗାଜର ଅଛେ, ଗାଜର ଆର୍ କୁମଡ଼ା ଫୁଲ୍ ଭଜା କର୍ମା ଆଜି। କୁମଡ଼ା ଫୁଲ୍ ବି ବହୁତ ସାରା ଅଛେ, ଦେଖାସି। ବହୁତ ସାରା କୁମଡ଼ା ଫୁଲ୍ ବି ଅଛେ। ଇଟା ଆମର୍ ବାରିରେ ଫଲିଥିଲା କୁମଡ଼ା ଫୁଲ୍, ଆଉ ଟିକେ ଝିମଲି ଗଲାନ। ଆଉ ଏଟା ଅଛେ ଗାଜର, ତ ମୋର୍ ଲାଗି ଖିଚଡ଼ି ଭାତ ଟିକେ କରିଦେବି, ଆଉ ବାକି ସମସ୍ତଙ୍କର ଲାଗି ରାନ୍ଧି ସାରଲିନା। ଏଟା ହେଲା ଉଷନା ଭାତ ଚୁଲିରେ କରାହେଇଛେ, ଆଉ ତାପରେ ଆଲୁ ପୋଟଲ ଏଟା ଭଜା ହେଇଛେ। ତ ଆଜିର ସାଧା ରୋଷେଇ ଏଇଟା। ଆଉ ଆଜି ଆମେ ଗଲୁ ତିନିଟା ମନ୍ଦିର। ଫାର୍ଷ୍ଟ ତ ଗାଁର ମନ୍ଦିରକେ ଗଲି, ତାପରେ ଗଲି ବରଗାଁ, ଆର୍ ତାପରେ ଗଲୁ ଦେଉଣ୍ଡି ମନ୍ଦିର। ମାନେ ଦେଉଣ୍ଡି ମନ୍ଦିର ତ ଆମେ ଫାର୍ଷ୍ଟ ଟାଇମ୍ ଗଲୁ, ଦେଖି ନାଇଁ ଥାଇ। ବେଶୀ ଭିତରେ ଅଛେ, ପୁରା ଖେତ୍ ମାନଙ୍କର ଭିତରେ, ବେଶୀ ଟିକେ ଗାଁକେ ଛାଡ଼ିକିନା ଅଛେ ପୁରା। ତ ଆମେ ବି ଜାଣି ନାଇଁ ଥାଇ, ଖାଲି ଲୋକେ ପଚରେ ପଚରେ ଗଲୁ। ଆଉ ବାକି ବହୁତ ବଢ଼ିଆ ଲୋକେସନରେ ମନ୍ଦିର ଅଛେ, ଆଉ ସେନେ ଏକା ତିନିଟା ମନ୍ଦିର ଅଛେ। ତ ବହୁତ ବଢ଼ିଆ ଦର୍ଶନ କଲୁ ଆର୍ ଆସଲୁ। ଆଉ ପାଗ୍ ବି ବହୁତ ବଢ଼ିଆ ଥିଲା ଆଜି, ଖରା କରୁଥିଲା। ତ ଏବେ ଦେଖମା, ଆଉ ଟିକେ ଗଲେ ବର୍ଷା ବି ହେଇପାରେ। ଆସଲା ବେଲେ ଟିକେ ମେଘ ବି ହେଲାନା, ତ ଏବେ ତ ଭଲ୍ ପାଗ୍ କରିଛେ। ତ ଆଜି ମୁଇଁ ଖିଚଡ଼ି ଭାତ କରବି, ଗାଜର ପକେଇକିନା ଆରୁ ଚନା ଦାଲ୍। ଚନା ଡାଲି ସବୁ ବତୁରେଇଛେ ଆଗରୁ ଆଉ ରଖିଛେ। ଏଇଟା ପକେଇକିନା ଖିଚଡ଼ି ଭାତ କରବି ଜଣଙ୍କର ଲାଗି, 1 କପ୍ ଚାଉଲରେ ହେଇଯିବା ଆରାମସେ। ତ ଫଟାଫଟ ମୁଇଁ ଆଗ କୁମଡ଼ା ଫୁଲ୍ ଭାଜି ଦେସି, ତାପରେ କର୍ମା ଖିଚଡ଼ି ଭାତ। ଖିଚଡ଼ି ଭାତ ଗରମ ଥିଲେ ବହୁତ ଟେଷ୍ଟି ଲାଗ୍ସି। ଆଉ ମୁଇଁ କରବି ତେଲରେ, କାହିଁକି ମତେ ଘିଅର ବାସ୍ନା ଟିକେ ଭଲ୍ ନାଇଁ ଲାଗେ। ତ ଫାର୍ଷ୍ଟ ଷ୍ଟାର୍ଟ କର୍ମା କୁମଡ଼ା ଫୁଲ୍ ଭାଜବାଟା। ଏବେ ମୁଇଁ ଷ୍ଟାର୍ଟ କଲି କୁମଡ଼ା ଫୁଲ୍ ଭାଜବାରଟା। ଆଉ ଏନେ ପକେଇଛେଁ ବେସନ, ହଳଦୀ ଗୁଣ୍ଡ, ଲଙ୍କା ଗୁଣ୍ଡ ଆରୁ ଲୁଣ ଟିକେ ପକେଇଛେଁ। ଆଉ ସାଧା ଟିକେ ସବଜି ମସଲା, ମାନେ ଆଜି ତ ପିଆଜ ରସୁଣ ନାଇଁ ଦେଇ ହୁଏ, ବାକି ଦେଲେ ବି ଭଲ୍ ଲାଗ୍ସି, ନାଇଁ ଦେଲେ ବି ବହୁତ ବଢ଼ିଆ ଲାଗ୍ସି। ତ କୁମଡ଼ା ଫୁଲ୍ ଭାଜି ସାରିଲା ପରେ ତାପରେ ମୁଇଁ କରବି ଖିଚଡ଼ି, ପ୍ଲେନ୍ ଖିଚଡ଼ି। ଜଣଙ୍କର ଲାଗି ବେଶୀ ଆଇଟମ୍ ବି ନାଇଁ କରେ। ଖିଚଡ଼ି ବନାବାର୍ ଲାଗି ମୁଇଁ ରେଡ଼ି କରିଛେଁ ଟମାଟୋ ଗୋଟେ ଆଉ ଗାଜର ଗୋଟେ ଛୋଟିଆ ସାଇଜ୍, ଆଉ ତାପରେ ହେଲା ଚାଉଳ ଲଗେଇଛେଁ ଏଟା ମୁଇଁ 1 କପ୍, ଆଉ ଏଟା ହେଲା ମଟର ଚଣା ଡାଲି ଅଧା କପ୍, ଆଉ ତାପରେ ଏଟା ଖଡ଼ା ମସଲା ଯେନିକି ଅଛେ ତେଜପତ୍ର, ଡାଲଚିନି, ଜିରା ଆଉ ଇଲାଇଚି, ଲବଙ୍ଗ, ଆଉ ଅଛେ ସାମ୍ବର ମସଲା। ମାନେ ସାମ୍ବର ମସଲା ପକାଲେ ବହୁତ ଟେଷ୍ଟି ଲାଗ୍ସି। ତ ହେଥିଲାଗି ମୁଇଁ ସାମ୍ବର ମସଲା ପକେଇକିନା କରବି। ଆଉ ମୁଇଁ କଢ଼େଇରେ ଖିଚଡ଼ିଟା କରବି, ଯେନ୍ କଢ଼େଇରେ ମୁଇଁ ଭାଜିଥିଲି କୁମଡ଼ା ଫୁଲ୍, ତ ସେନେ ଖିଚଡ଼ି ବନାମା। ତ ଷ୍ଟାର୍ଟ କର୍ମା। ଏ ଭେଜିଟେବୁଲ୍ ତ ସିଝି ଗଲା ନା, ଆଉ ମୁଇଁ ପକେଇ ଦେବି ସଲ୍ଟ, ଆଉ ସଲ୍ଟ ବି ଟେଷ୍ଟ ଅନୁସାରେ ଦେମା, ହାଫ୍ ଚାମଚ। ଆଉ ତାପରେ ଦେବି ହଳଦୀ ଗୁଣ୍ଡ ଟିକେ। ତାପରେ ଟିକେ ମିକ୍ସ କରିଦେମା। ମିକ୍ସ କରି ସାରଲା ପରେ ଦେମା ସାମ୍ବର ମସଲା। ସାମ୍ବର ମସଲା ପକଉଛେଁ। ସାମ୍ବର ମସଲା, ଗରମ ମସଲା ପକାଲେ ବି ହେବା, ହେଲେ ମତେ ସାମ୍ବର ମସଲା ଭଲ୍ ଲାଗ୍ସି। ସେଟା ବି ବିନା ପିଆଜ ରସୁଣରେ ତିଆରି ହେସି। ପୁରା ସିଝିଗଲାନ, ମାନେ ହାଫ୍ ସିଝିଛେ। ଆଉ ତାପରେ ଚାଉଲ୍ ପକାଲା ପରେ ଆଉ ଟିକେ ସିଝବା। ମୁଇଁ ସାଇଡ଼୍ରେ ଗରମ ପାନି ବି ରଖିଛେଁ, ଗରମ କରିଛେଁ। ଏବେ ଚାଉଲ୍କେ ପକେଇକିନା ଘାଣ୍ଟି ଦେସି। କଲର୍ ତ ପୁରା ବଢ଼ିଆ ଆସିଛେ ଖିଚଡ଼ିର, ଦେଖୁନ୍। କଲର୍ ଦେଖୁନ୍, ପୁରା କଲରଫୁଲ୍ ଲାଗୁଛେ। ଗାଜର ଥିଲେ ବହୁତ ବଢ଼ିଆ ଲାଗ୍ସି, ମିଠା ମିଠା ଲାଗ୍ସି। ତ ଟିକେ ମିକ୍ସ ହେଇଗଲାନ ଭେଜିଟେବୁଲ୍ରେ, ମୁଇଁ ପାଣି ଗରମ କରିଛେଁ, ସେଟାକେ ପକାମା। ପାଣି ପୁରା ଫୁଟିଗଲାନ। ଏବେ କିଛି ଟାଇମ୍ ଫୁଟବା ଲାଗି ଛାଡ଼ିଦେମା, ତାପରେ ମୁଇଁ ଟିକେ ଢାଙ୍କନି ଦେଇଦେବି। ଏବେ ଖିଚଡ଼ି ଚେକ୍ କର୍ମା ହେଲା କି ନାଇଁ। ଆଉ ଟିକେ ଅଛେ ଗୋଟା ଗୋଟା, ଆଉ ଟିକେ ପାଣି ମରିଗଲେ ହେଇଯିବା। ଖିଚଡ଼ି ତ ବହୁତ ବଢ଼ିଆ ହେଇଯାଇଛେ ପୁରା। ଖିଚଡ଼ି ତ ଏବେ ରେଡ଼ି ହେଇଗଲା, ମସାଲା ଖିଚଡ଼ି, ପ୍ଲେନ୍ ମସାଲା ଖିଚଡ଼ି। ଯଦି ଯେ ଚାହେବା, ଇଚ୍ଛା କରବା, ତା ଉପରେ ଗୁଆ ଘିଅ ଟିକେ ବୁଲେଇକିନା ବି ଖାଇପାରବେ, ସେଟା ବି ଟେଷ୍ଟି ଲାଗୁଥିବା। ହେଲେ ମତେ ତ ପସନ୍ଦ ନାଇଁ, ତ ମୁଇଁ ନାଇଁ ପକାଏ ଘି। ତାର୍ ସ୍ମେଲ୍ରୁ ମତେ କେନ୍ତା କେନ୍ତା ଲାଗିଯାଏସି, ପୁରା ବାନ୍ତି ବାନ୍ତି ଲାଗ୍ସି। ତ ମୁଇଁ ଏନ୍ତା ସାଧା ହିଁ ବନେଇଛେଁ ତେଲରେ, ଯେନ୍ତାକି ମତେ ଭଲ୍ ଲାଗ୍ସି। ତ ଆପଣମାନେ ବି ଘରେ ବନାନ୍ ଏନ୍ତା ଆଉ ଉପାସରେ, ଆଉ ନିଜେ ବି ଏନ୍ଜୟ କରନ୍, ବହୁତ ଟେଷ୍ଟି ଲାଗ୍ବା ମସାଲା ଖିଚଡ଼ି। ଏବେ ମୁଇଁ ଟିକେ ଉପରକେ ଆସିଛେଁ, ଆଉ ଏବେ ଉପରେ ହଉଛେ ବର୍ଷା, ଏବେ ଏବେ ଷ୍ଟାର୍ଟ ହେଇଛେ। ତ ଆଜି ସକାଲୁ ପୁରା ଖରା କରୁଥିଲା, ହେଲେ ଏବେ ହଉଛେ ବର୍ଷା। କ୍ୟାମେରାରେ ହେତେ ବି ଜଣା ନି ପଡ଼ବା, ଦେଖିଛି ପୁରା କେନ୍ତା ବର୍ଷା ହଉଛେ। ସେ ସାଇଡ୍ ଟିକେ ଟିକେ ମେଘ ଅଛେ, ଟିକେ ବି ନାଇଁ ନା, ଆଉ ସଡନଲି ବର୍ଷା। ଏବେ ମିଲନ ଆସ୍ଲା ନା ସ୍କୁଲନୁ, ଆଉ ଦେଖମା ସେ କେନ୍ତା ଗୁଟେ ଗାଡ଼ି ବନେଇଛେ ଆରୁ ଚଲଉଛେ, ଦେଖମା। ଆସିଗଲି ମୁଇଁ। କାଁଟା ଚଲଉଛୁ ମିଲନ? ବୁଲେରୋ। ବୁଲେରୋ। ଏଟା କେନ୍ତାରେ ବନେଇଛ? ବନେଇଛେ ମା। ତମ ଷ୍ଟେରିଂ ଏଟା କେନ୍ତା? ହଟପଟ୍ର ଷ୍ଟେରିଂ। ଏବେ କେନିକି ଯାଉଛ? ଜୁନାଗଡ଼। ଜୁନାଗଡ଼। ଏଟା କାଁଟା? ଫୋନ୍। Mobile phone. ଓହୋ। ଚଲେଇ ଦେଖ ତ, କେନ୍ତା କିନା ଚଲଉଛୁ? ମିଲନ ଘରେ ଆସ୍ଲେ ଏନ୍ତା ସ୍କୁଲରୁ ଏନ୍ତା କିନା ଖେଲୁଥିସି ନା। ତୋର୍ ଦୋସ୍ତ ମାନେ କେନେ ଗଲେ? ଘରେ ଅଛନ୍। ଘରେ? ତୁଇ ତାକର୍ ସାଙ୍ଗେ ନାଇଁ ଖେଲବାର୍ ଯେ? କଟି ଯାଇଛନ୍? ଓ, ହେଥିଲାଗି ମିଲନ ଏନ୍ତା କୁଲା ଟୁପା ଦେଲା ଆର୍ ଛାତ୍ ବନେଇଛେ, ଗାଡ଼ି ବନେଇଛେ ଆର୍ ଖେଲୁଛେ ଘରେ। ଆଉ ଗୋଟେ ସିଟ୍ ବି ଅଛେ କେଁ? ଓହୋ, ସେନେ କିଏ ବସବା? ସେନେ ଆମର୍ କଣ୍ଡକ୍ଟର, ଏଇଟା ବସ୍ ହେ। ଓହୋ, କଣ୍ଡକ୍ଟର ବସବା। ଆର୍ ତମେ କିଏ? ମୁଇଁ ଡ୍ରାଇଭର। ଡ୍ରାଇଭର। କପଡ଼ା ବି ଉଛିଛୁ। ଗେଟ୍ ବି ଅଛି। ଇଆଡ଼େ ପୁରା ଖିଡ଼କି ବନ୍ଦ ନାଇଁ କେଁ? ଇଆଡ଼େ ବର୍ଷା ମାରବା ଲାଗି। ଓ, ବର୍ଷା ମାରୁଛେ ଯେ ଖିଡ଼କି ଦିଆହେଇଛେ। ଏବେ ତ ବର୍ଷା ଛାଡ଼ଲା ନା। ତ ଆପଣମାନେ ଦେଖିଲେ ମିଲନ କେନ୍ତା ଖେଲୁଛେ ଗାଡ଼ି ବନେଇକିନା, କାଏଁ ଯେ କି ତାର୍ ସାଙ୍ଗମାନେ ସବୁ ଖେତ୍ ମାନକେ ଯାଉଛନ୍ ଆଉ ତାର୍ ସାଙ୍ଗେ କଟି ବି ହେଇଛନ୍, ସେମାନେ ନି ଖେଲବାର୍ ତାର୍ ସାଙ୍ଗେ। ତ ସେ ଛାତ ଉପରେ ଏନ୍ତା ଗାଡ଼ି ମାନେ ବନଉଛେ ଆର୍ ଖେଲୁଛେ। କେନ୍ତା ପୁରା କୁଲା ଟୁପା ଆଡ଼ି ଦେଲା ଆର୍ ଖେଲୁଛେ। ତ ଆଜିର୍ ଭିଡିଓରେ ଏତ୍କି ହିଁ, ଆଉ ଦେଖା ହବା ନେକ୍ସଟ ବ୍ଲଗ୍‌ରେ। ଯଦି ଆପଣମାନକେ ଆଜିର୍ ଭିଡିଓଟା ଭଲ୍ ଲାଗ୍‌ବା, ତାହେଲେ ଲାଇକ୍, ସେୟାର ଆଉ କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରବେ, ଆଉ ସମସ୍ତଙ୍କ ସାଙ୍ଗେ ସେୟାର ବି କରିଦେବେ। Okay, bye bye, thank you for watching. Bye bye, friends.